ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ଜୟ ଗୁରୁଦେବ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍। ଚାଲୁନ୍ ଯିମା ସମ୍ବଲପୁର ସୁନ୍ଦର ସବୁଜ ମାନେ ବନକେ। ଆଉ ଇଟା ଦେଖୁନ୍, ଆମେ ସବ୍ ବାହାରି ପଡଲୁ। ଇଟା ଆମେ ଇଟା କେନ ଥିଲୁ? ସମଲେଇ ମନ୍ଦିର୍ ନ ଥିଲୁ। ତାପରେ ସମଲେଇ ମନ୍ଦିର୍ ଦର୍ଶନ କରି ସାରଲା ପରେ ମା'ଙ୍କର, ତାପରେ ଇଟା ଆମେ ସମସ୍ତେ ବସିକି ଯାଉଛୁଁ। ଆଉ ଆମେ ସବୁଜ ସୁନ୍ଦର ବନ ନିକେ ଯିମା, ଯେନ୍ ପାର୍କ ଆମର ଅଛେ ସମ୍ବଲପୁରରେ, ସେଟା, ସେ ଜାଗାକେ ଯିମା। ଆଉ ସେନ କାଣା କାଣା କଲୁ କେନ୍ତା ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ସେନ ଭିଉ ବି ଦେଖାମି, ଦେଖୁନ୍। ଆଉ ଯେନ୍ ଦୁଲି ଦୁଲା ଝରଣା ବି ଥିଲା, ଛୁଆମାନେ କେତେ ମସ୍ତି କରୁଛନ୍, କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ ଜାଗା ଏ। ଆର୍ ଆପଣମାନେ ବି ଆସୁନ୍, ବୁଲିକରି ଯିବେ, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଜାଗା, ବହୁତ ବଡ଼ ଏରିଆ ଜାଗା। ଆଉ ହେଟା ମୋର୍ ବେହେନ୍ ଦେଖୁନ୍, ହାଏ କରୁଛେ ଆପଣମାନଙ୍କୁ। ତ ମୁଇଁ ହେନ ସାଉଣ୍ଡ ଥିବା ବୋଲି ମୁଇଁ ତୁମ୍ ପଇନେଲି, ଭଏସ୍ ଓଭର୍ ନା ଦେଲି। ଆଉ ଇ ଯେତ୍କି ବି ଏଥିର୍ ଭିଡିଓ ଅଛେ, ହେନର୍ ସବୁ ଏ। ତ କିଏ କାଣା କେନ୍ତା କରୁଛେ ଦେଖମା। ଆର୍ ଯଦି ଭିଡିଓ ପସନ୍ଦ ଲାଗଲା, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆଗ୍କେ ନଉନ୍ ସପୋର୍ଟ କରୁନ୍। ଆଉ ଦେଖୁନ୍, ମୋର୍ ଝି କେନ୍ତା ଦୁଲି ଦୁଲୁଛେ। ମୁଇଁ ବି ଛୁଆମାନଙ୍କର ସାଙ୍ଗେ ଛୁଆ ହେଇଯାଇଥିଲି ଆଉ ଦୁଲୁଥିଲି। ଏନ୍ତା ମଉକା କାଏଁ ଛାଡ଼ବ ଝୁଲାନୁ ବସବାଟା। ତାପରେ ମୋର୍ ସାନ୍ ଝି ଦୁଲବା, ତାପରେ ମୁଇଁ ଦୁଲମି। ଆଉ ଦେଖମା, ଭିଡିଓଟା କଣ୍ଟିନ୍ୟୁ କରୁନ୍, ଆଉ ବହୁତ ଭଲ୍ ଲାଗ୍ବା। ତାପରେ ଇନୁ ଭାଲୁ ବି ଦେଖମା, ଆମର୍ ଜୀବଜନ୍ତୁ ବି କେତେଟା ଅଛନ୍, ଯେନ୍ଟା କି ଆମର୍ ଇ ତାପରେ ଇଟା ଦେଖୁନ୍, ମୋର୍ ଝି ଇଟା ଛଣ୍ଡୁଥିଲା, ଏ ଛଣ୍ଡେଲାନ ତାମାନେ ନିଜେ ମୋବାଇଲ୍ ଧରିଛେ ଆର୍ ଭିଡିଓ କରୁଛେ। ଏଇଟା ଦେଖୁନ୍, ଟିକେ ଉଲ୍ଟା ପୁଲ୍ଟା ହେଇଗଲା, ଆମର୍ ସନମ୍ ମାଗଲା ଫିର୍, ବେଲେ ମୁଇଁ ମୋବାଇଲ୍ ଟେକି ନେଲି, ବେଲେ କିନି ଟିକେ ଉଲ୍ଟା ହେଇଗଲା। ସାଙ୍ଗମାନେ, କାଁ କର୍ମା, ସନମ୍ ଯେନ୍ ଯେନ୍ ଥିବା ସେନ୍ ସେନ୍ ଉଲ୍ଟା ଭିଡିଓ ହିଁ ହେବା। ଆର୍ ଆପଣମାନେ ପଢ଼ି ପାରୁଥିବେ, ଦେଖୁନ୍, ସବୁଜ ସୁନ୍ଦର ଆମ ସମ୍ବଲପୁର, ଏଟା ଲେଖା ହେଇଛେ। ଆର୍ ଏଟା ମୋର୍ ବହେନୀ ନନ୍ଦ ଆମେ ଦୁଲୁଛୁଁ, ଦେଖୁନ୍। ଆଉ ମତେ ଏଟା ଡର୍ ଲାଗୁଥିଲା, ସେଥିର୍ଲାଗି ମୁଇଁ ଟିକେ ଟିକେ ଦୁଲୁଥିଲି। ମତେ ଉଚା ଜାଗା କି ଏନ୍ତା ଦୁଲି ଦୁଲା ଯାଉଥିଲେ ମତେ ଟିକେ ଡର୍ ଲାଗ୍ସି, ମୁଇଁ ହେଥିର୍ଲାଗି ନାଇଁ ଦୁଲୁଥାଇ ବେଶୀ କରି। ଆଉ ଦେଖୁନ୍, ଆମ ଜାତୀୟ ପଶୁ ବାଘକେ ଦେଖମା, ଭାଲୁକେ ଦେଖମା, ଆଉ ହରିଣ, ମାନେ କେତେ କିସମର୍ ହରିଣ ଅଛନ୍, ଜୀବଜନ୍ତୁ, ଚରେଇ ଚିଲୁ, ତାପରେ ମାଙ୍କଡ଼ ସବୁ ଦେଖମା। ଆଉ ଏଟା ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ ଭିଉ। ଆଉ ଆମେ ବନେ ଏରିଆଟେ, ଆଉ ସବୁଆଡ଼େ ଆମେ ବୁଲ୍ଲୁ। ଟାଇମ୍ ହେଇଯାଇଥିଲାନ, ଫିର୍ ବି ଆମକୁ ବୁଲିବାକେ ଦେଲେ, ବୁଲବାର୍କେ ଦେଲେ। ଆର୍ 12 ବାଜଲା ଯେନ୍ତା କି ଆମକୁ ଚାଲ ଚାଲ କହିଲେ ଆର୍ ଆମକୁ ଖେଦି ନେଲେ। ତ 12 ବଜେ ତକ୍ ଖୁଲସନ୍, 3 ବଜେନୁ କେତେ ବଜେନୁ ଫେର୍ ଖୁଲସନ୍। ତ ଦେଖୁନ୍, ଠେକୁଆ ମହାରାଜ୍ କାଣା କରୁଛନ୍। ଆର୍ ଭିଉ ମାନେ ଦେଖୁନ୍, ଆମର୍ ସନମ୍ ସାର୍ ଦେଖୁନ୍ ଯାଉଛେ ଦୌଡ଼ିତେ। ଆଉ କେତେବେଲେ ମୋର୍ ଝି ଭିଡିଓ କରୁଛେ, କେତେବେଲେ ମୁଇଁ କରୁଛେଁ। ତ ଦୁଲିଥି ବସିଛେ ଝୁଲାଥି, ଲେଟିରେ ସବୁଥି କେନ୍ତା ଏତେ ଖୁସ୍ ହଉଥାନ୍ ଛୁଆମାନେ, ନାଇଁ କହନ। ଆଉ ଦେଖୁନ୍, ଆମର୍ ସନମ୍ କେନ୍ତା ହଉଛେ ଯେ। ଆର୍ ମୋର୍ ଝି ବି ବସିଛେ ଦେଖୁନ୍, ମୋବାଇଲ୍ ଧରିଛେ, ଭିଡିଓ କରୁଛେ। ଦେଖୁନ୍ ଆମର୍ ସନମ୍କେ, ଆଉ ଚାଲଲେ ଏଥର ଗାଡ଼ି। ଆଉ ଭିଡିଓ କରୁଛନ୍ ଆଉ ବହୁତ ଖୁସ୍ ହଉଛନ୍ ଛୁଆମାନେ। ତ ଯେନ୍ମାନେ ନୁହେଁ ଦେଖୁନ୍, ଦେଖୁନ୍ ମୋବାଇଲରେ। ଆର୍ ଯେନ୍ମାନେ ଦେଖିଛନ୍ ଜାନବେ ଇଟା କେନ୍ ଜାଗା ଏ। ଆର୍ ଯେନ୍ମାନେ ନୁହେଁ ଆସୁନ୍ ବି ଆସୁନ୍, ଦେଖିବେ, ବହୁତ ଭଲ୍ ଲାଗୁଛେ, ବହୁତ ବଢ଼ିଆ ଜାଗା। ଆଉ ଆମେ ଯାଇଥିଲୁ, ଦୁଇଟା ଗାଡ଼ି କରିଥିଲୁ। ଗୁଟେ ଗାଡ଼ି ପୁରା ଭଡ଼ା ଥିଲା, ସେମାନେ ଛଅ ଲୋକ୍ ନ ଯାଇଥିଲେ ଫ୍ୟାମିଲି ଧରିକରି, ଆମେ ଆରାମସେ ଯିମୁ ବୋଇଲେ। ଆଉ ଦେଖୁନ୍, ସବୁଜ ସୁନ୍ଦର ଆମ ସମ୍ବଲପୁର। ସେମାନେ ଗୁଟେ ଗାଡ଼ିରେ ହେଲା ଛଅ ଲୋକ୍ ଥିଲେ। ଇଟା ଦେଖୁନ୍, ସେମାନେ ଯେନ୍ ଛଅ ଲୋକ୍ ଥିଲେ, ମାନେ ଆମର୍ ଆଡ଼େ ନୁହେଁ ଆନ୍, ଅଲଗା ଆଡ଼େ ଇନୁ ଆସିକିରି ଅଛନ୍ ବେଲେ ମାନେ ବୁଲି ଯାଇଥିଲେ। ଆରୁ ଆଉ ଗୁଟେ ଗାଡ଼ି ଯେନ୍ଟା ଥିଲା, ସେଟା ଆମେ ପିକ୍ ଥିଲୁ। ତ ଆଜ୍ଞାକେ ନାନୀ, ଆଜ୍ଞା ବହୁତ୍ ଦୁଃଖ୍ ହଉଥିଲେ, ମତେ କାହିଁ ନାଇଁ ନଉ ବୋଲିକିରି ବଲସନ୍। ତାପରେ ଦେଖୁନ୍, ଇଟା ସେ ମାଛ ମାନେ ଅଛନ୍, କାଜରି ଯେନ୍ ଅଛେ। ତ ସାଙ୍ଗମାନେ, ଦେଖୁନ୍ ଇହାଛିନି ମାଛ କେନ୍ତା ସେ କାଜ୍ ଭିତରେ ଅଛେ। ଇଟା କାଣା କହେସନ୍ ଯେ, ଭିଉ କେନ୍ତା ଦିଶୁଛେ ବଢ଼ିଆ। ତ ଇଟା ଫଟୋ ଗୁଟେ ହଉଥିଲୁ ସମସ୍ତେ, ଆଉ ସମସ୍ତେ ଇଟା ଦେଖୁଥିଲୁ। ଆଉ ମୋର୍ ଝି ଭିଡିଓ କରିଥିଲା ଏଟା, ମୁଇଁ ଦେଖୁଛେଁ। ଆଉ ଚାଲୁନ୍ ଯିମା ଇହାଛିନି ସିଆଡ଼କେ ବୁଲି। ଆଉ ଇଟା ଗେଟ୍ ମୁହେଁ ମୁହେଁ ଅଛେ। ଆମେ ଯେନ୍ ଆଡ଼େ ଢୁକବ ସିଆଡ଼େ ନାଇନ, ଯେନ୍ ଆଡ଼େ ବାହାରବ ସିଆଡ଼େ ଅଛେ ମୁହେଁ ମୁହେଁ। ଏଇଟା ଦେଖୁନ୍, ଝୁଲାତି କେନ୍ତା ଦୁଲୁଛୁଁ ଆମେ। ଆମର୍ ଝି, ବଡ଼ ଝି ଝୁଲୁଛେ, ସାନଟା ମୋବାଇଲ୍ ଧରିଛେ ଆଉ ଭିଡିଓ କରୁଛେ। ତ ଭିଡିଓ ଟିକେ ଲମ୍ବା ହେଇଗଲା ସାଙ୍ଗମାନେ, ସରି। କାଣା କି ଫେର୍ କେନ୍ତି ଜୁଡ଼ବ, ସେଥିର୍ଲାଗି ଗୁଟେ ଥି ଜୁଡ଼ବାରେ ପଡ଼ଲା ବେଲେ ଭିଡିଓ ଟିକେ ଲମ୍ବା ହେଇଗଲା। ଆଉ ଲମ୍ବା ହେଲେ ବି ବାକି ଯେନ୍ତା ସିନ୍ ମାନେ ଅଛେ ବଢ଼ିଆ ଲାଗ୍ବା, ତ ଆପଣମାନେ ଦେଖବେ ଭିଡିଓଟା ଆଉ ଭିଡିଓ ସେୟାର କରୁନ୍। ଏଇଟା ଦେଖୁନ୍, ଆଉ କାଣା କହେମି, ବାକିଟା ମୁଇଁ ସାଉଣ୍ଡ ଦେଇନେମି ବୋଲି ଭାବୁଛେଁ। ଏତେଟି ଭଏସ୍ ଓଭର୍ କେନ୍ତା ଦେଇଦେବ? ହଁ, ହଁ।